ତ ଗାଇସ୍, ହାଏ, ଗୁଡ୍ ମର୍ଣ୍ଣିଂ, ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଏଟା ବାହାରିଛେଁ ଏଖେନ୍ ବେଦବ୍ୟାସ ମନ୍ଦିର ଟିକେ। ତ ସେନେ କାଣା ଛୁଆର ଗୁଟେ ବାଲ୍ ପକାବାର କେ, ଚୁଟି ପକାବାର ଅଛେ। ତ ଯାଉଁ ଗାଇସ୍, ସେନେ ପହଞ୍ଚିଲେ ଭିଡ଼ିଓ ବନାମା ବେଦବ୍ୟାସର। ତ ଗାଇସ୍, ଏଖେନ୍ ଏଟା ଫାଇନାଲି ଆମେ ବେଦବ୍ୟାସ ଢୁକୁଛୁଁ ଏଟା ମନ୍ଦିରକେ। ମନ୍ଦିରର ଏଟା ରାସ୍ତା ଏ। ଆଗେ ସିଙ୍ଗଲ ଥିଲା, ଏଖେନ୍ ଡବଲ ରାସ୍ତା ବନେଇ ଦେଇଛନ୍। ତ ଏଟା ଏଖେନ୍ ଯାଉଛୁଁ ମନ୍ଦିରକେ, ମେନ୍ ଗେଟ୍‌କେ, ତାଙ୍କ ମନ୍ଦିର ନିହା ପହଞ୍ଚୁଁ। ବାଟେ ଅଛୁଁ, ଯାଉଛୁଁ ଏଟା। କିଛି ଦୂର ହେଲେ ମନ୍ଦିର ପହଞ୍ଚି ଯିମୁ ଗାଇସ୍। ତ ଏଟା ଆମର ସେ ଆଶ୍ରମ, ଛୁଆମାନଙ୍କର ଆଶ୍ରମ ସ୍କୁଲ ଆଏ ଏଟା। ତ ଗାଇସ୍, ଏଟା ଯାଉଛୁଁ। ଏଟା ମେନ୍ ଗେଟ୍ ପହଞ୍ଚିଲୁନ। ଆଉ ଇଆଡ଼େ ଶିବରାତ୍ରି ଲାଗି ଗାଇସ୍, ଦେଖ, ଇଆଡ଼େ ଦୁଲିଗେରା ଫିଟିଂ ହଉଛେ। ତ ଗାଇସ୍, ଦେଖ, ଏଟା ଶିବରାତ୍ରି ଲାଗିର୍। ଆଉ ଶିବରାତ୍ରି ଦିନେ ବହୁତ ଭିଡ଼ ହେସି ଗାଇସ୍। ଯଦି ଯିବାର ଇଚ୍ଛା ଅଛି ହେଲେ ଯିବ, ମସ୍ତ ମନ୍ଦିର ଭିଡ଼ ହେସି, ମେଲା ଲାଗ୍ସି, ବଢ଼ିଆ ଜମକିସି ଟିକେ ଏନେ ମନ୍ଦିର ନେ। ତ ଏଟା ଏଖେନ୍ ପହଞ୍ଚିଲୁନ ମନ୍ଦିର ସାମନାକେ। ତ ହେ ସିଧା ଘରଟା ଗାଇସ୍, ଦେଖ, ଏଟା ସ୍ୱର୍ଗଦ୍ୱାର ଆଏ। ଏଟା ସ୍ୱର୍ଗଦ୍ୱାର। ଏନେ ଲୋକ୍ ଲୁକାକେ ପୁଡ଼ାପୁଡ଼ି କରସନ୍। ତ ଏଟା ଏଖେନ୍ ମନ୍ଦିର ଆଡ଼କେ ଆଜି ପହଞ୍ଚିଲୁ ଆମେ। ତ ଗାଇସ୍, ଦେଖ, ଏଟା ଏଖେନ୍ ତରାନେ ରଖବି ଗାଡ଼ିକେ, ଫେର୍ ଯିମୁ। ତ ଗାଇସ୍, ଏଟା ଗାଡ଼ି ଏଖେନ୍ ଠିଆ କରୁଛେଁ। ତ ଗାଇସ୍, ମୁଇଁ ଗାଡ଼ି ଠିଆ କରିଦେଇକିରି ଇଆଡ଼େ ନାସ୍ତା କରବା ଲାଗି ଆଇଥିଲି। ନାସ୍ତା କରିକି ଏଖେନ୍ ଯାଉଛେଁ। ସେମାନେ ସେ ଛୁଆମନକେ ସେ ତାଙ୍କର ଭଣ୍ଡାରୀ ନିକେ ନେଇଛନ୍। ତ ଗାଇସ୍, ଯାଉଁ। ସକାଲୁ ବି କିଛି ନି ଖାଇଥି, ତ ନାସ୍ତା ଟିକେ କରି ଆଇଥିଲି ମୁଇଁ। ସେମାନେ ପଛେ କରବେନ ମତେ ଯା କରିକିରି ଆବୁ ବୋଇଲେ। ତ ଗାଇସ୍, ଦେଖ, ଏଟା ସ୍ୱର୍ଗଦ୍ୱାର, ଆମର ସେ ଜନ୍ମରୁ ମୃତ୍ୟୁ ଯାକର ଏନେ ପୁରା ଫଟୋ ବନାଲା ଅଛେ କାନ୍ଥିରେ। ଦେଖ ଗାଇସ୍, କେଡ଼େ ସୁନ୍ଦର ଲାଗୁଛେ। ତ ଗାଇସ୍, ଦେଖ, ଫାଇନାଲି ଗୁଟେକେ ନାଣ୍ଡୁ କରିଦେଇଛନ୍, ସବୁ ଚୁଟି ଛାଡ଼ିଦେଲେନ, ହଳଦୀ ଲଗଉଛନ୍ ମୁଡ଼ରେ। ତ ଇଆଡ଼େ ଫେର୍ ତିନିଟା ଛୁଆ ନେଇଥିଲେ ଗାଇସ୍, ତିନିଟା। ତ ଗୁଟେ ନନି ଛୁଆର ହେଇଯାଇଛେ, ଏଟା ଗୁଟେ ବାବୁ ଛୁଆରଟା ଚୁଟି କାଟୁଛେ। ଦେଖ ଗାଇସ୍, ତିନିଟା ଛୁଆ ଯାଇଥିଲେ, ତିନିଟା ନୁ ଗୁଟେ ହେଇଯାଇଛେ, ଏଟା ଫେର୍ ଗୁଟେ କରୁଛନ୍। ତ ଦେଖ, ଫାଇନାଲି ଏଟା ରୁଖବାର ଚାଲିଛେ। ମସ୍ତ, ସେ ଛୁଆଟା ବି ମସ୍ତ ବସିଛେ। ଦେଖ ଗାଇସ୍, କେନ୍ତା କାନ୍ଦବାର୍ ନି। ତ ଗାଇସ୍, ଚୁଟି ଚୁଟା କାଟି ସାରଲା ପରେ ଦେଖ ଗାଇସ୍, ମୁଇଁ ଇଆଡ଼େ ଟିକେ ଆଇଛେଁ। ହେଟା ଆମର୍ ଦେଖ, ହେଟା ଆମର୍ ହେଇଗଲା କୋଏଲ୍ ନଦୀ, ସେ ପାଖୁଁ ଆଉଛେ ସିଧାଟା। ଆଉ ଇଆଣୁ ଆମର୍ ଆଉଥିଲା ଶଙ୍ଖ ନଦୀ। ଆର୍ ଏଇଟା ଆମର୍ ଶଙ୍ଖ ନଦୀ ଆଏ, ଇଆଡ଼େ ମିଶିକିରି ଦୁଇଟା ଇନୁ ଆମର୍ ବ୍ରାହ୍ମଣୀ ନଦୀ ନେ ହେଇଛେ, ଦୁଇଟା ମିଶିକିରି। ତ ଇଆଡ଼େ ଆମର୍ ବ୍ରାହ୍ମଣୀ ଦେଖ, ହେଟା ପାନପୋଷ ବ୍ରିଜ୍, ଇଆଡ଼େ ଆମର୍ ବ୍ରାହ୍ମଣୀ ନଦୀ ହେଇଯାଇସି। ତ ଗାଇସ୍, ଏନେ ଫିଲହାଲ ଠିଆ ହେଇକି ଟିକେ ଭିଡ଼ିଓଟା ବନାଲି, ଦେଖ। ଗାଇସ୍, ଦେଖ, ଇଟା ପାଏନ୍ଟା ଏଖେନ୍ ଶୁଖି ଯାଇଛେ ଫିଲହାଲ। ତ ଯେତେବେଲେ ଆମେ ଶ୍ରାବଣ ମାସେ ବୋଲବମ୍ ଯିସୁଁ, ହେତେବେଲେ ପାଏନ୍ଟା ପୁରା ସିଢ଼ି ଅଧା ଭରିଥିସି। ତ ଗାର୍ଡ ମାନେ ବହୁତ ଥିସନ୍ ଆରୁ ଭିତରକେ ଯାଇକି ନି ଦିଅନ୍ ଗାଇସ୍। ତ ଆମେ ଅଧା ବାଟନୁ ଗରିଆରେ ପାଏନ୍ ଉଠାସୁଁ, ଗାଧସୁଁ 12 ବଜେ ରାତି। ସେନୁ ଇନୁ ପାଏନ୍ ବୋହିକିରି ଗୁହର ମନ୍ଦିରକେ ଯିସୁଁ। ଦେଖ ଗାଇସ୍, କେନ୍ତା ସିଢ଼ି ଗିରା ବି ଟିକେ ଏଟା ବନା ଚାଲିଛେ, କାମ ଚାଲିଛେ ପୁରା। ତ ଗାଇସ୍, ମୁଇଁ ବି ଟିକେ ମନ୍ଦିର ଢୁକବା ଲାଗି ଯାଉଛେଁ। ଦେଖ ଗାଇସ୍, ଏଟା ଏଖେନ୍ ଆମର ସିଢ଼ିଟା ଦାନ ପାତ୍ର ଆଏ। ଯାଉଛେଁ ଏଖେନ୍ ମୁଇଁ ମନ୍ଦିର ବି ଟିକେ ବୁଲି ବୁଲା କରି ଆଏସି, ମନ୍ଦିର ଭିତରନୁ ଟିକେ ଦର୍ଶନ କରିକିରି। ତ ଗାଇସ୍, ଚଲ ଦର୍ଶନ ଟିକେ କର୍ମା, ସେନୁ ଆଏମା। ଦେଖ ଗାଇସ୍, ମନ୍ଦିର ବି କେତେ ସୁନ୍ଦର ସୁନ୍ଦର ଅଛେ। ଦେଖ, ଯେବେ ବି ଆବ ମନ୍ଦିର ଦର୍ଶନ କରବ, ପୁରା ଦିଲ ଖୁଶ ହେଇଯିବା ଗାଇସ୍, ମସ୍ତ। ସବୁ ପ୍ରକାର ମୂର୍ତ୍ତି ଦେଖବେ ଗାଇସ୍ ଆବ ହେଲେ। ଆଉ ସବୁ ପୁରା ମାର୍ବଲ ପକା ହେଇଛେ ସବୁ ଜାଗାରେ। ଦେଖ ଗାଇସ୍, ଇନୁ ବି କେନ୍ତା ମସ୍ତ ଭିଉ ଦିଶୁଛେ ନଏଦର। ସେଟା ଆମର ହେଇଗଲା କୋଏଲ ନଦୀର, ଦେଖ କେନ୍ତା ମସ୍ତ ଦେଖାଯାଉଛି। ଏଟା କୋଏଲ ନଦୀ ମୋର୍ ପଛଆଡ଼େ। ଆଉ ଇଆ ଲେଫ୍ଟ ସାଇଡ୍ଟା ମୋର୍ ଶଙ୍ଖ ନଦୀ। ତ ଗାଇସ୍, ଆବ ଯେବେ ମନ୍ଦିର ଦର୍ଶନ କରି ପୁରା ଚଢ଼ବ ଉପରକେ, ପୁରା ମଜା ଆସିଯିସି। ସବୁ ପ୍ରକାରର ଭଗବାନଙ୍କର ମୂର୍ତ୍ତି ଥିସି। ତ ମସ୍ତ ବୁଲି ବୁଲିକିରି ଟିକେ ଦେଖବ। ତ ଗାଇସ୍, ଦେଖ କେତେ ସୁନ୍ଦର ଭିଉ। ତ ଗାଇସ୍, ଏଖେନ୍ ମୁଇଁ ମନ୍ଦିର ନୁ ବୁଲିକିରି ପଲେଇ ଆଇଲି। ଆଉ ଇନୁ ସେମାନେ ପୂଜା ପୂଜି କରୁଛନ୍ ଛୁଆମାନଙ୍କରଟା। ସେନୁ ଇନୁ ବାହାରଲେ ହନୁମାନ ବଟିକା ଯିମୁ କହୁଛନ୍, ତ ଯାଉଁ। ଆଇଲେ ହେନୁ ହନୁମାନ ବଟିକା ଦେଖିକିରି ଆମା। ତ ଗାଇସ୍, କେତେ ଭିଡ଼ିଓଟା ଇନେ ଟିକେ ରେଷ୍ଟ କରସି ମୁଇଁ ବି। ଥକି ଗଲି ସିଢ଼ି ଚଢ଼ଲି ଯେ। ତ ଗାଇସ୍, ଆଇଲେ ହନୁମାନ ବଟିକା ନେ ଦେଖାମା, ଭିଡ଼ିଓ କର୍ମା ସେନେ। ତ ଗାଇସ୍, ଫିଲହାଲ ଏଖେନ୍ ଆମେ ବେଦବ୍ୟାସ ମନ୍ଦିର ନୁ ବାହାରି ଗଲୁ। ଇଟା ହନୁମାନ ବଟିକାକେ ଯିମୁ ଏଖେନ୍। ଇଟା ଗେଟ୍, ବେଦବ୍ୟାସ ମନ୍ଦିର ଗେଟ୍, ବାହାରି ଗଲୁ ଏଖେନ୍। ଇଟା ଯାଉଛୁଁ ଏଖେନ୍ ହନୁମାନ ବଟିକା ଗାଇସ୍, ହନୁମାନ ବଟିକା ଯାଇକି ଦେଖମା। ତ ଗାଇସ୍, ଦେଖ, ଫାଇନାଲି ହନୁମାନ ବଟିକାଟା ପହଞ୍ଚି ଯାଇଛୁଁ। ଦେଖ, ଏଟା ମେନ୍ ରୋଡ ସାମନାରେ ଅଛେ, ଏଟା ଢୁକୁଛୁ ଏଖେନ୍ ଗେଟ୍ ହନୁମାନ ବଟିକାର। ଦେଖ ଗାଇସ୍, ଏଟା ଏଖେନ୍ ଯାଉଛୁଁ। ପହିଲ ଢୁକବ ନ କି ଇନେ ପୁରା ଛୁଆମାନଙ୍କର ମାଲି, ଚୁଡ଼ି, ସବୁ ଲେଡ଼ିସ୍ ମାନଙ୍କର ବି ସାମାନ ଥିସି ଇନେ ଗେଟ୍ ସାମନାରେ ନ। ତ ଏଇ ଯାଉଁ ଭିତରେ ଦେଖମା। ତ ଫିଲହାଲ ଦେଖ ଗାଇସ୍, ଚାରିଆଡ଼େ ମୂର୍ତ୍ତି, ଚାରିଆଡ଼େ ମନ୍ଦିର ଗାଇସ୍। ଯେବେ ବି ହନୁମାନ ବଟିକା ଯିବ, ପୁରା ଦିଲ ଖୁଶ ହେଇଯିବା। ପୁରା ଯେନ୍ତି ମୁହଁ ମୁଡ଼ବ, ହେଆଡ଼େ ପୁରା ମନ୍ଦିର ହିଁ ମନ୍ଦିର ଅଛେ। ସବୁ ମନ୍ଦିର, ସବୁ ଭଗବାନଙ୍କର ଇନେ ପୁରା ଟୋଟାଲ ମନ୍ଦିର ବନା ହେଇଛେ। ଦେଖ, ସବୁ ମନ୍ଦିର ପାଇବ, ସମଲେଇ ମନ୍ଦିର, ହନୁମାନ ମନ୍ଦିର, ଜଗନ୍ନାଥ ମନ୍ଦିର, ଦୁର୍ଗା ମନ୍ଦିର, ସବୁ ମନ୍ଦିର ପାଇବ ଗାଇସ୍। ଯେବେ ବି ଆଇବ ରାଉରକେଲା, ହନୁମାନ ବଟିକା ଢୁକବ, ମନ ପୁରା ପରଛା ହେଇଯିବା ଗାଇସ୍। ମାନେ ଯାଉଥିବ ଦୁହି ସାଇଡ୍ ପୁରା ମୂର୍ତ୍ତି, ମନ୍ଦିର, ପୁରା ଏକଦମ ଚକାଚକ। ଏଖେନ୍ ଦେଖଲୁ ଅଧା ବାଟେ ଯେ କାମଟା ରିନୋଭେସନ୍ ଚାଲିଛେ ଗାଇସ୍। କାମ କରୁଛନ୍। ଏଖେନ୍ ଶିବରାତ୍ରି ବି ଆଇଲାନ ତ କଲର୍ ଫଲର୍ ଟିକେ ମାରୁଛନ୍ ମୂର୍ତ୍ତି ଗୁରାକେ ବି, ଷ୍ଟାଚୁ ଗୁରାକେ। ମନ୍ଦିର ଦେଖ, ସମଲେଇ ମନ୍ଦିର ବି ଅଛେ, ରାଧା କୃଷ୍ଣ ବି ଅଛେ, ରାମ ମନ୍ଦିର ବି ଅଛେ, ଜଗନ୍ନାଥ ମନ୍ଦିର ବି ଅଛେ, ଶିବ ମନ୍ଦିର ବି ଅଛେ। ସବୁ ଭଗବାନଙ୍କର ମନ୍ଦିର ବନା ଲାଗିଛେ ଗାଇସ୍। ଯେବେ ବି ଆଇବ, ପୁରା ଦିଲ ଖୁଶ ହେଇଯିବା ଗାଇସ୍ ଦେଖିକିରି। ଦେଖ ଗାଇସ୍, ଇନେ ଶିବ ଆଉ ପାର୍ବତୀ କଲର୍ ପେଣ୍ଟ କରୁଛନ୍। ଇଟା ଶିବରାତ୍ରି ପଲେଇ ଆଇଲାନ, ତ ଶିବରାତ୍ରି ଲାଗି ପୁରା ଏଟା କଲର୍ ପେଣ୍ଟ ଚାଲିଛେ। ଆଉ ଆମର୍ ବଜରଙ୍ଗବଲି ଯେନ୍ ଆମର୍ ଯେନ୍ ବଢ଼େଟ୍ ଅଛେ, ତାହାକେ ବି ଆଜି ବାଉଁଶ୍ ବାନ୍ଧିଛନ୍ ଗାଇସ୍। କଲର୍ ତ କରିଛନ୍ କି ନାଇଁ ଯେ ଗଲେ ଦେଖା ଜଣା ପଡ଼ବା। ଦେଖ ଗାଇସ୍, ଯାଉଁ ପାଖ୍କେ ଟିକେ। ତ ଗାଇସ୍, କଲର୍ ତ ନିହା ମାରତ ଲେଖେ ଜଣା ପଡୁଛେ। ଏଟାକେ ବାଉଁଶ ମୁଆଁ କନଷ୍ଟ୍ରକ୍ସନରେ ଅଛେ ଏଖେନ୍। ଫେର୍ କେଭେ କଲର୍ ମାରବେ, ଶିବରାତ୍ରିର ଆଘୁ କିନ୍ତୁ ମାରିଦେବେ, କାଏଁଯେ କି ଶିବରାତ୍ରିରେ ବହୁତ ଦୂର ଦୂର ବି ଆଏସନ୍ ଦେଖବାର୍ ଲାଗି। ତ ଗାଇସ୍,